ଆଜି ଏନ୍ତା କାଣା ହେଲା ଯେ ମୋର୍ ଭାଇ ଲାଜେ ହେଇଯାଏସି? ହେଲୋ ଗାଇସ୍, ଜୁହାର, ଜୟ ମାଣିକେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ଆଉ ଗୁଟେ ଫ୍ରେଶ ନ୍ୟୁ ମିନି ବ୍ଲଗ କେ। ସୋ ଗାଇସ୍, ଆଉ ଥରେ ଘୋଳଜାମ ଖାଇଯିବାର ଲାଗି ଇଟା ନୁନ୍ ମର୍ଚି ରେଡି କରି ରଖିଛେଁ। ଦେନ୍ ମୋର୍ ଭାଇ ମାନେ ଆସି ସାରଲା ପରେ ଆମେ ବାହାରି ଗଲୁ ଘୋଳିଜାମ ଖାଇବାର ଲାଗି। ଦେନ୍ କିଛି ବାଟ ଆସି ସାରଲା ପରେ ଆମେ ତୋଟାରେ ପହଞ୍ଚି ଯାଇସୁ। ଆଉ ଦେଖସୁ କି ଆମ୍ ମାନେ ଫଲିଥିସି। ତ ମୋର୍ ଭାଇ ମାନେ ଆମ୍ ଖାଇକିନା ଘୋଳିଜାମ ଖାଇଯିମା ବଲସନ୍। ତ ଇଟା ଆମ୍ ତୋଲସନ୍, ତ ସମସ୍ତେ ମିଶିକିନା ଆମେ ଆମ୍ ଖାଇସୁ। ଦେନ୍ ଆମେ ଘୋଳିଜାମ ଖାଇବାର ଲାଗି ଘୋଳିଜାମ ଗଛକେ ପଲେଇ ଆସସୁ। ଆଉ ଆସିକିନା ମୋର୍ ଭାଇ ଯେନ୍ ହିସାବେ ଘୋଳିଜାମ ଖାଉଥିସି ଯେ ନାଇଁ କୁହନା। ତାର୍ ପରେ ମୁଇଁ ବି ଘୋଳିଜାମ ଖାଇସି। ତାର୍ ପରେ ସମସ୍ତେ ଗୁଟେ ଜାଗାରେ ଘୋଳିଜାମ ତୋଲସୁ। ଆଉ ଦନା ମାନକି ଘୋଳିଜାମ ନେଇକିନା ନୁନ୍ ମର୍ଚି ଟିକେ ଦେଇକିନା ଫିର୍ ଖାଇସୁ। ଆଉ ନୁନ୍ ମର୍ଚି ସାଙ୍ଗେ ଘୋଳିଜାମ ଏକ ନମ୍ବର ଲାଗୁଥିଲା। ଆଉ ଇଆଡ଼େ ଯେ ମୋର୍ ଭାଇ ଘୋଳିଜାମ ଖାଉଥିସି, ଆଉ ମୁଇଁ ଯେନ୍ତା କ୍ୟାମେରା ଅନ୍ କରସି, ସେ ପୁରା ଲାଜେ ହେଇଯାଏସି। ଦେନ୍ ଆମେ ଘୋଳିଜାମ ଖାଇ ଖୁଆ କିନା ଘରକେ ଆସବାର୍ ଲାଗି ବାହାରି ଆସସୁ। ଆଜିର୍ ଭିଡିଓ ଏତ୍କି ଥିଲା ନା। ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ଫଲୋ, ସେୟାର ଆଉ କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।